ଜୁହାର ମା ସମଲେଇ, ମୋର୍ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ମୋର୍ ବ୍ଲଗ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରବେ ଆର୍ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରବେ। ଆଜି ମୁଇଁ ଦିନ ସାରା ଯାହା ଯାହା କର୍ମି, ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ଦେଖୁନ୍, ଏଟା ମୁଇଁ ତାୱା ବସେଇଛେଁ, ବ୍ରେକଫାଷ୍ଟ ବନାମି, ପୁରା ସରୁ ଚକୁଲି। ଦେଖୁନ୍, ଏଟା ବେଟର୍ ବି ପାସେ ରଖିଛେଁ। ତାପରେ ଶାଗ୍ ସୁଗା ସବୁ ଏଟା ବାଛିକି ରଖିଛେଁ। ଗଧ ଶାଗ୍ ବୋଲସନ୍, କେନ୍ତା ଫୁଲ୍ ରେସିପି ସହିତ ଦେଖେଇଛେଁ, ଦେଖବେ ଆପଣମାନେ। ଆଉ ନୂଆ ଥିବେ ବେଲେ ସବସ୍କ୍ରାଇବ୍ ଟିକେ କରବେ, ଆଉ କମେଣ୍ଟରେ କହେବେ ଆପଣମାନେ। ମୋର୍ ବ୍ଲଗ୍‌କେ ଦେଖୁନ୍ ଭଲ୍ ଭାବେ, ମୁଇଁ ଆପଣମାନଙ୍କର୍ ଲାଗି ହିଁ ବନଉଛେଁ। ଆପଣମାନେ ନାଇଁ ଦେଖବେ ବୋଲେ ମୁଇଁ କାଁ କରବାର୍ ଲାଗି ବନାମି? ଦେଖୁନ୍, ବହୁତ ବଢ଼ିଆ ଲାଗ୍‌ବା। ତାପରେ ଦିନ ସାରା କାଣା କାଣା କରିଛେଁ ବି ଦେଖୁନ୍, ସରୁ ଚକୁଲି କେନ୍ତାଟା ଦେଖୁନ୍। ମୁଇଁ ଯେନ୍ ସରୁ ଚକୁଲି ବନେଇଛେଁ, ଆପଣମାନେ ଦେଖୁନ୍ ଏଟା, ତାର୍ ସାଙ୍ଗେ ଚଟନି ବି ବନେଇଛେଁ, ଦେଖବେ। ଆଉ ଏଥିର୍ ଲାଗି ମୁଇଁ ଯେନ୍ ଚାଉଲ୍ ବୁତରେଇଛେଁ, ଅରୁଆ ଚାଉଲ୍‌ରେ ଏଟା ବନାସନ୍, ଆର୍ ମୁଇଁ ବି ବନେଇଛେଁ, ଉଷୁନାରେ ବି ହେସି। କିନ୍ତୁ ଗୁଟେ ମଜା କଥାଟେ, ମଜା କଥାଟେ ନୁହେଁ, ସେ ତ ନାଇଁ ହେନ୍ତା କରବାର୍ କଥା। ମୁଇଁ ବିରି ବୁତରାବାର୍ ଲାଗି ପାସରି ଗଲି, ଖାଲି ଅରୁଆ ଚାଉଲ୍ ବୁତରେଇ ଦେଇଛେଁ। ଦେଖୁନ୍, ଫେର୍ ବି କେତେ ସୁନ୍ଦର୍ ଚକେଲ୍ ହେଇଥିଲା। ଢାପି ଦେଲେ ନାଇଁ ଫାଟେ, ନାହେଲେ ଖାଲି ଚାଉଲ୍‌ରଟା ଟିକେ ଫାଟି ଯାଏସି। ଦେଖୁନ୍, ମୁଇଁ ବାଟି ଦେଇଛେଁ, ଆର୍ କାଁ କର୍ମି? ସକାଲୁ ଦେଖଲି ବେଲେ, ନାଇଁ ତ ବୁତରେଇ ବିରି ବୋଲିକି ରଖିଦେଇଥିଲେ ବି ହେଇଥିତା, କିନ୍ତୁ ବ୍ରେକଫାଷ୍ଟ ତ କରବାର୍ ଥିଲା, ସେଥିର୍ଲାଗି ଦେଖୁନ୍, ମୁଇଁ ଏଇଟା ବାଟିଦେଲି। ଅରୁଆ ଚାଉଲ୍‌କେ ବାଟିଲେ ପୁରା ସ୍ମୁଥ୍ ପେଷ୍ଟ କରିଦେଲି। ସ୍ମୁଥ୍ ପେଷ୍ଟ କଲେ ବହୁତ ବଢ଼ିଆ ସେ ହେସି। ଏଇଟା ଅଧା ମୁଇଁ କଲି, ଆମେ ଯେହେତୁ କମ୍ ଲୋକ୍ ଅଛୁଁ, ଖାଇ ନାଇଁ ପାରୁଁ, ଅଧା ରଖିଦେଲି, କାଲି କର୍ମି। ନୁନ୍ ଟିକେ ଦେଇଦେଲି ଆଉ ଏଇଟା ପୁରା ଗୁଲେଇଦେଲି। ଏଥିରେ ଆର୍ ଟିକେ ପାଏନ୍ ଦେବାର୍ ପଡ଼ବା। ଏଥିରେ ଆଉ ଟିକେ ପାଏନ୍ ବି ଦେଇଛେଁ, ନାଇଁ ଦେଖେଇ, କିନ୍ତୁ ଆର୍ ଟିକେ ଆର୍ କପେ ପାଏନ୍ ଏଥିରେ ଲାଗ୍‌ବା। ପତଲା ପତଲା ନାଇଁ କଲେ ନାଇଁ ହୁଏ, ମୁଟା ମୁଟା କରବେ ବେଲେ ବିନା ବିରିରଟା ଫାଟି ଯାଏସି। କିଏ କେନ୍ତା ଯେ, ମୁଇଁ ତ ନାଇଁ ପାରେ। ଦେଖୁନ୍, ଏଇଟା ଅଧା ପିଠଉ ରଖିଦେଇଛେଁ, ଫ୍ରିଜରେ ରଖିଦେଲେ କିଛି ନାଇଁ ହୁଏ। ଇ ଡବାରେ ରଖିଦେଇଛେଁ, ଏଇଟା ପଛେ ଅଲଗା ଡବାରେ, ଷ୍ଟିଲ୍ ଡବାରେ ବଦଲାମିନ। ତାପରେ ପୁରା ଜଷ୍ଟ ଟିକେ ତେଲ୍ ଦେଇକରି ବାଇଗଣର ସେ ଢେଁଟା ଗୁଟେ ସୁଆଁଲି ଦେଲେ, ଯେହେତୁ ପହେଲା ଚକେଲଟା, ନାହେଲେ ଖରାପ୍ ହେଇଯାଏସି। ଟିକେ ଭଲ୍‌ସେ ଯଦି ତେଲିଆ ତେଲିଆ ତାୱା ନାଇଁ ହେଇଥିବା ବେଲେ ଭଲ୍ ନାଇଁ ହୁଏ। ତାପରେ ମୁଇଁ ଗୁଟେ ଡୁଆ ଦେଇ ଦେଇଛେଁ ପିଠଉ। ଦେଖୁନ୍, ଗୁଟେ ଡୁଆ ଦେଲେ ହେଇଯାଏସି, କେତେ କଣା କଣା ହେଇଛେ ଦେଖୁନ୍। ହେଥିର୍ ଲାଗି ଲୋକ୍ କହେସନ୍ ଚକେଲରେ କେତେଟା କଣା ବୋଲସନ୍। କେତେ କଣା କଣା ହେଇଛେ ଦେଖୁନ୍, ପୁରା କଣା। ଯେତେ ଜାଲିଦାର୍ ହେବା ଚକେଲ୍ ସେତେ ଭଲ୍ ଲାଗ୍‌ସି। ଢାପି ଦେଲେ କିଛି ଅସୁବିଧା ନାଇଁ। ଖାଲି ଅରୁଆ ଚାଉଲ୍‌ରେ କଲେ କି ଉଷୁନା ଚାଉଲ୍‌ରେ ଯେନ୍ଥି କଲେ ବି ହେଇଯାଏସି। ଅଟା ଚକେଲ୍ ବି ହେଇଯାଏସି, ତାର୍ ମାନେ ଗହମ୍ ଗୁଣ୍ଡ ଯେନ୍ ଅଟା। ଦେଖୁନ୍, କେତେ ସୁନ୍ଦର୍ ଉଠିଛେ, ବହୁତ ବଢ଼ିଆ ଲାଗିଛେ, ପତଲା ପତଲା। ଦେଖୁନ୍, ଇଟା ତ ପୁରା ଜାଲିଦାର୍, ପହେଲା ଗୁଟକ ଟିକେ ମୁଟା ହେଇଗଲା। ଦେଖୁନ୍, ଇଟା ପୁରା କେନ୍ତା 100 କଣା ହେବା ଯେତ୍‌କି ଅଛି ଯେ, ପୁରା ହଲି ଯାଉଛେ ପୁରା। ବହୁତ ବଢ଼ିଆ ଚକେଲ୍ ବନେଇଦେଲି। ଇଟା ଗୁରସ୍‌ରେ ବି ଖାଇ ହେବା, ତାର୍ ମାନେ ଗୁରସ୍‌ରେ ବି ବହୁତ ବଢ଼ିଆ ଲାଗ୍‌ବା, ଆଉ ଚଟନିରେ ବି ବହୁତ ବଢ଼ିଆ ଲାଗ୍‌ସି। ହେଥିର୍ଲାଗି ମୁଇଁ ବହୁତ ବଢ଼ିଆ ସୁନ୍ଦର୍ ଚଟନିଟେ ବି ବନେଇଛେଁ, ଆପଣମାନଙ୍କୁ ମୁଇଁ ଦେଖେଇଦେମି। ଦେଖୁନ୍, ଇଟା ଗୁରସ୍‌ରେ ମୁଇଁ ପହେଲା ଦେଇଦେଇଛେଁ। ଆମର୍ ପାଣ୍ଡେ ଆଜ୍ଞା ହେନ୍ତେ ବି ଗୁରସ୍ ଆର୍ ଚକେଲ୍ ଟିକେ ବେଶୀ ପସନ୍ଦ କରସନ୍। ଚଟନି ଫଟନି ତାକର୍ ଟିକେ ବେଶୀ ପସନ୍ଦ ନାଇଁ। ଆମେ ମାନେ ଚଟନିରେ ଖାଏସୁଁ। ଦେଖୁନ୍, କେନ୍ତା ସ୍ମୁଥ୍ ହେଇଯାଉଛେ, ଢେଁଡ଼େଇ ହେଇଯାଉଛେ ପୁରା, ଛାଡ଼ିଦେଲେ ଫେର୍ ଯେନ୍ତା କି ସେନ୍ତା। ବହୁତ ବଢ଼ିଆ ପୁରା ଜାଲିଦାର୍ ଚକେଲ୍। ଦେଖୁନ୍, ମୁଇଁ ଚଟନିଟା ଯେନ୍ ବନେଇଛେଁ, ଆପଣମାନେ ଦେଖୁନ୍, ଗୁଟେ ଟମାଟୋ ଦେଇ ଦେଇଛେଁ, ତାପରେ ଲେସୁନ୍ ଦେଇ ଦେଇଛେଁ, ଆପଣଙ୍କର୍ ଇଚ୍ଛା ଅନୁସାରେ ଯେତ୍‌କି ଦେଲେ କିଛି ନାଇଁ, ଅଦା, ତାପରେ କଞ୍ଚା ମିର୍ଚା। ମୋର୍ ପାଖେ ତ ଧନିଆ ପତର୍ ନାଇଁ ଥାଇ, ମୁଇଁ ଧନିଆ ପତର୍ ନାଇଁ ଦେଇ। ଏଇଟା ତାପରେ ସେ ଗାଁଠିଆ ଯେନ୍ ବୋଲସନ୍, ସେଟା ଟିକେ ଦେଇ ଦେଇଛେଁ, ନୂଆ ଷ୍ଟାଇଲ୍‌ରେ ବନେଇଛେଁ। ଦେଖୁନ୍, ତାପରେ ସ୍ମୁଥ୍ ପେଷ୍ଟ ଭଲିଆ ହେଇଗଲା, ବହୁତ ବଢ଼ିଆ ଲାଗିଛେ। ପରଝିଲେ ବି ହେସି, ନାଇଁ ପରଝିଲେ ବି ହେସି। ତାପରେ ଦେଖୁନ୍, ତାର୍ ସଙ୍ଗେ ଏଇଟା ମୁଇଁ ଚକେଲ୍ ଖାଇଛେଁ, ମୁଇଁ ନିଜେ ହିଁ ଖାଇଛେଁ। ଦେଖୁନ୍, ବହୁତ ବଢ଼ିଆ ଲାଗ୍‌ସି ଚଟନି ସାଙ୍ଗେ। ଯେ ଚଟନିରେ ଖାଏଲା, ଯେ ଗୁରସ୍‌ରେ ଖାଏଲା। ଆଉ ମୁଇଁ ହେଥିର୍ ଲାଗି ମୁଇଁ ଚଟନି ବି ବନେଇଛେଁ ଆଉ ଗୁରସ୍‌ରେ ବି ବନେଇଛେଁ। ଚଟନିରେ ମତେ ବହୁତ ବଢ଼ିଆ ଲାଗ୍‌ସି ଚକେଲ୍‌ଟା। ତାପରେ ମୁଇଁ ଦାଏଲ୍ ରାନ୍ଧି ଦେଇଛେଁ, ରାହାଡ଼ି ଦାଏଲ୍ ରାନ୍ଧି। ତାପରେ ଏଇଟା ରନ୍ଧା ବଢ଼ା ବେଲା, ରନ୍ଧା ବଢ଼ା ବ୍ରେକଫାଷ୍ଟଟା ସରିଗଲା। ଦେଖୁନ୍, ଏଇଟା ଦାଏଲ୍ ବସେଇ ଦେଇଛେଁ, ରାହାଡ଼ି ଦାଏଲ୍। ଆଉ ତାପରେ ମୁଇଁ ଶାଗ୍ ବି ରାନ୍ଧିଛେଁ, ଗଧ ଶାଗ୍, ସେଟା ଫୁଲ୍ ରେସିପି ସହିତ ଦେଖବେ। ଏଇଟା ଦହି ବୁନ୍ଦି କରିଛେଁ। ଆଉ ତାପରେ ପୁଟଲ୍ ଟିକେ ସନ୍ତଲିଛେଁ, ଦେଖବେ। ହଁ, ଦେଖୁନ୍, ପୁଟଲ୍ ପୁରା ସୁଖା ସୁଖା ସୁଖା, ସବୁ ପାନିଆ ତୁନ୍ କଲେ ଭଲ୍ ନାଇଁ ଲାଗେ। ଏଇଟା ଇ ଗଧ ଶାଗ୍ ଯେନ୍ ଅଛେ, ଏଇଟା ମୁଇଁ ପୁରା କେତେ ବଢ଼ିଆ କରି ରାନ୍ଧିଛେଁ। ଦେଖୁନ୍, ପୁରା କଅଁଲି କଅଁଲିଟା ଦେଖୁନ୍, ବହୁତ ବଢ଼ିଆ ନାଇଁ ଲାଗେ। ଟିକେ ମୁଟା ହେଇଯିବା ପତର୍ ବେଲେ ସେ ଟୁଣ୍ ଖୁଜାସି, ତାର୍ ମାନେ ରେଗାସି କି କାଣା ଯେନ୍ ବଲସନ୍ ହେନ୍ତା। ଦେଖୁନ୍, ପୁରା ଖାଲି ପତର୍‌କେ ମୁଇଁ ବାଛି ବାଛି ଦେଇଛେଁ। ବହୁତ ବଢ଼ିଆ କଅଁଲ୍ କଅଁଲ୍‌ଟା ଘିନି ଆନିଛୁଁ। ଏଇଟା ପୁରା ବାଛିଦେଲି ସବୁ ଆଉ ଧୁଇ ବି ଦେଲି। ବାଛି ଦେଇକରି ଧୁଇ ଦେଇଛେଁ, ଅଧା ରଖିଦେଇଛେଁ। ବହୁତଟେ ଆନିଥିଲେ, ଆମର୍ ସେ କାମବାଲିକେ ଦେଇଦେମି ବୋଲିକରି ଅଧା ରଖିଦେଇଛେଁ। କାଁ କର୍ମୁ ବେଶୀ ହେଲେ, ଏଥି ସାମାନ୍ ଟିକେ ନାଇଁ ଲଗାଲେ ଭଲ୍ ନାଇଁ ଲାଗେ। ସେଥିର୍ଲାଗି ଜଷ୍ଟ ଟିକେ ପାଏନ୍ ଦେଇ ଦେଇଛେଁ। ଆଉ ତାପରେ ଟିକେ ବାଇଗନ୍ ବି ଦେଇ ଦେଇଛେଁ। କିଏ କିଏ ମାଖନ୍ ଦେସନ୍, ଆଲୁ ବି ଦେସନ୍, ମୁଇଁ ନାଇଁ, ମୁଇଁ ବାଇଗନ୍ ଟିକେ ଦେଇ ଦେଇଛେଁ। ଆଉ ନୁନ୍ ଟିକେ ଦେଇ ଦେଇକରି ତାପରେ ଶାଗ୍‌କେ ଟିକେ ବି ଦେ। ଏଭର୍ ଟମାଟୋ ତ ସିଝବାର୍ ନାଇଁ, ଫାଲେ ସିଝୁଛେ, ଫାଲେ ନାଇଁ। ନାଇଁ ହେଲେ ନୁନ୍ ଦେଇଦେଲେ ସିଝିଗଲେ ବହୁତ୍ ବଢ଼ିଆ ହେସି ଯେନ୍ଥି ଲଗାଲେ। ମୁଇଁ ସେଥିର୍ଲାଗି କାଁ କରିଛେଁ, ଏଇଟା ବାଇଗନ୍ ସାଙ୍ଗେ ଟିକେ ସିଝେଇ ଦେଇଛେଁ, ସିଝିଯିବା ବୋଲିକରି। ନାଇଁ ହେଲେ ସିଝବାର୍ ନାଇଁ ବିଲକୁଲ୍, ଢେଣା ଢେଣା ହେବା ବୋଲେ ଭଲ୍ ନାଇଁ ଲାଗେ। ନାଇଁ ହେଲେ ଏନ୍ତା ନାଇଁ ବି କରବାର୍ କଥା, କିନ୍ତୁ ମୁଇଁ ସିଝେଇ ଦେଇଛେଁ ବାଧ୍ୟ ହେଇ। ବାଟିଦେଲେ ଭଲ୍ ନି ହୁଏ ଗ୍ରାଇଣ୍ଡର୍ରେ। ତାପରେ ଶାଗ୍କେ ଜଷ୍ଟ୍ ଲଗେଇଦେମି, ଧୋଇ ଆସ୍ମି, ହେନ୍ତା କିଛି ନାଇଁ, ଜଷ୍ଟ୍ ଟିକେ। ତାର୍ ମାନେ ରେଗେ ନାଇଁ, ହେନ୍ତା କଲେ ତାର୍ ସେ ଟିକେ ଉପର୍ ପାଏନ୍ ଟିକେ କର୍ମି, ଅଲଗେଇ ଦେସି। ଏନ୍ତା ନୁହେଁସି କି ତାର୍ କଲର୍ ବି ଚେଞ୍ଜ୍ ହେବା ନାଇଁ, ସାଙ୍ଗେ ସାଙ୍ଗେ ଲଗେଇଦେମି ଆର୍ ଘିଚି ଆନ୍ମି। ସେ ଏଥି ଟିକେ ବାକି ପାଏନ୍ ପକେଇ ଦେମି ବେଲେ ସେ ଯେନ୍ ତୁଣ୍ ଯେନ୍ ଖୁଜା ଖୁଜି କରସି ନାଇଁ କରି। ଇ ଶାଗ୍ ପେଟର୍ ଲାଗି ବି ବହୁତ୍ ଭଲ୍, ପେଟ୍ ଥଣ୍ଡା ହେସି, ଆଉ ହିମୋଗ୍ଲୋବିନ୍ ବି ବଢ଼ାସି। ମୁଇଁ ହେଥିର୍ଲାଗି ପ୍ରାୟ ଖାଏସି। ତାପରେ ବରି ତିନ୍ ଚାର୍ଟା ଭାଜି ଦେଇଛେଁ ଇଥି ଲଗାବାର୍ ଲାଗି। ଯେ ଯେତେ ଟେଷ୍ଟି କରେଇ ପାରଲା, ସେଟା ତ ଲଟପଟ୍ ଲଟପଟ୍ ହେଲେ ଇଟା ବହୁତ୍ ବଢ଼ିଆ ଲାଗ୍ସି। ଆରୁ ଏନ୍ତା ସାଧା ଖଡ୍ଡି କରି ଖାଇ ନାଇଁ ହୁଏ। ଦେଖୁନ୍ ଇଟା। ଆଉ ମୁଇଁ ଦାଏଲ୍ ବି ସିଆଡ଼େ ବସେଇ ଦେଇଛେଁ, ଇଆଡ଼େ ଶାଗ୍ ବି ହଉଛେ। ଖରା ଯେ ପ୍ରଚଣ୍ଡ ହଉଛେ, କାଁ କରବେ, ଖରା ଦିନେ ତ ଖରା ହିଁ କରବା। ଇଆଡ଼େ ବାସନ୍ କୁସନା ପଡ଼ିଛେ, ମୁଇଁ ତ ନାଇଁ ମାଜେ, କାମ୍ ବାଲି ଆସିଲେ ମାଜସି। ଦେଖୁନ୍, ତାରପରେ ଦେଖୁନ୍, ଇଆଡ଼େ ବେସେନ୍ ଆଡ଼େ କେନ୍ତା ପଡ଼ିଛେ, ବାସନ୍ ଗଦେଇ ଦେଇଛେଁ ଗଦେ। ଇଆଡ଼େ ଭଜା ତ ନାଇଁ, ସେ ଦହି ବୁନ୍ଦିଟା ବି ରେଡି କରୁଛେଁ। ସବୁ ଚଲିଛେ ତାର୍ ମାଡ଼େ। ଇଆଡ଼େ ମୁଇଁ ଶାଗ୍ ସେଟା ଜଷ୍ଟ୍ ଟିକେ ଲଗେଇ ଦେଇକରି ଘିଚି ଆନିଥିଲି। ଇହାଦେ ମୁଇଁ ତେଲ୍ ବସେଇଛେଁ ଯେ ବେଶୀ ଟିକେ ତେଲ୍, ସୁର୍ଷୋ, ଲେସୁନ୍ ଦେଇ ଦେଇଛେଁ। ଦାଏଲ୍ ବି ଥରେକେ ପରଝି ଦେମି, କେତେ ଦୁଇଥର। ସେଥି ତ ଟମାଟୋ ଫମାଟୋ ସବୁ ଦେଇକରି ସିଝେଇ ଦେଇଛେଁ। ତେଲ୍ ଦେଇଦେଲି, ସୁର୍ଷୋ ଦେଇଦେଲି, ଶୁଖା ମିର୍ଚା ଆଉ ଲେସୁନ୍ ଦେଇଦେଲି। ଏତ୍କି ହିଁ ମୁଇଁ ଦେସି, ହେନ୍ତା ମିର୍ଚା ଗୁଣ୍ଡ ଗୁଣା ବି ନାଇଁ ଦିଏ ମୁଇଁ। ଦେଖୁନ୍, ଇଟା ଅଧା ହେଇଗଲେ, ଲାଲ୍ ହେଇଗଲେ ବହୁତ୍ ବଢ଼ିଆ ହେସି। ମୁଇଁ ଲାଲ୍ ହେଇଯିବା ଯେନ୍ତା, ଦାଲି ଅଧା ଉଲ୍ଚି ଦେମି। ଦେଖୁନ୍, ଇଟା ଉଲ୍ଚି ବି ଦେଲି, ଦାଲି ଉଲ୍ଚି ଦେମି, ରାହାଡ଼ି ଦାଏଲ୍ ଏ। ବେଶୀ ତେଲ୍ ମସଲା କାଏଁ ଦରକାର୍, ହେଥିର୍ଲାଗି ଇଟା ଟିକେ ବେଶୀ ଲଗେଇଥିଲି। ଦାଏଲ୍ ପରଝିମି ଆଉ ସେ ଯେନ୍ ଦହି ବୁନ୍ଦି ବି ଟିକେ ପରଝିମି। ସେଥି ଅବଶ୍ୟ ମିର୍ସିଙ୍ଗା ପତର୍ ଟିକେ ଦେଇଛେଁ ଦହି ବୁନ୍ଦିରେ। ତାପରେ ମୁଇଁ ଶାଗ୍କେ ଲଗେଇଦେଲି, ବାକି ଯାହା ରହେଲା। କଅଁଲି ଶାଗ୍ ଆଏ, ବେଶୀ ବାଇଗନ୍ ଟିକେ ହେଇଗଲା। ଆଉ ମୁଇଁ ଭାବୁଥିଲି ଇଟା ବେଶୀ ଟିକେ ହେବା ବୋଲି, କିନ୍ତୁ ପୁରା କମ୍ ହେଇଗଲା, ପୁରା କମ୍ ହେଇଗଲା ଶାଗ୍। ତାପରେ ମୁଇଁ ଲଗେଇଦେଲି ଇଟା ତେଲ୍ ସୁର୍ଷୋ ସାଙ୍ଗେ। ଆଉ ତାପରେ ମୁଗଫଲି ଟିକେ ବାଗି, ଏତ୍କି ଯେନ୍ ଇଟା ନାଇଁ, ଅଧା ରଖିଦେଇଥିମି, ଟିକେ ବାଗି ଦେଇଦେଲି ପେଷ୍ଟ, ମୁଗଫଲି ପେଷ୍ଟ, ତାମାନେ ବାଦାମ ବଲସନ୍ ଯେନ୍ ଚିନା ବାଦାମ, ତାର୍ ପେଷ୍ଟ ଟିକେ ଦେଇଦେଲି। ଆଉ ଲାଷ୍ଟରେ ମୁଇଁ ମୁଗଫଲିକେ ଯେନ୍ ଭାଜିକି ରଖିଛେଁ, ଦେଇଦେମି। ଆଉ ଆଜି ମୁଇଁ ଏତ୍କି ନ ରନ୍ଧାବଢ଼ା ଦେଖେଇଛେଁ। ଆପଣମାନେ ମୋର୍ ବ୍ଲଗ୍କେ ଦେଖୁନ୍ ଆଉ ଲାଇକ୍ କରବେ। ନେକ୍ସଟ ବ୍ଲଗ୍ରେ ଆମେ ଫିର୍ ଦେଖା ହେମା। ଆପଣମାନେ ପ୍ଲିଜ୍ କମେଣ୍ଟରେ କହେବେ, ଏନ୍ତା ଶାଗ୍ ଆପଣମାନେ ଖାଏସନ୍ କି ନି? ଗଧ ଶାଗ୍ ବୋଇଲେ କାଣା ନା ସିନେ ତାର୍ ଛୋଟ୍, ତାର୍ କାମ୍ ବହୁତ୍ ବଢ଼ିଆ। ରହେଲି।